ଆପଣମାନେ ଜାଣିଛନ୍ ଯେ ଗନ୍ଧମାର୍ଦ୍ଦନ ଗୁଟେ ପାହାଡ଼ ଖାଲି ନୁହେଁସେ, ଇଟା ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ମୁକୁଟ କହେମା, କାରଣ ଇନୁନ୍ ଆମର୍ ଇତିହାସ, ଆମର୍ କଲା, ଆମର୍ ସଂସ୍କୃତି ସବୁ ପୂରି ରହିଛେ। ଯାହା କିଛି ବି ଆମର୍ ଜୀବନରେ, ଜୀବନ ଦର୍ଶନରେ ଦରକାର, ସବୁ କିଛି ଆମେ ଗନ୍ଧମାର୍ଦ୍ଦନ ପାହାଡ଼ରୁ ଆମେ ପାଇପାରୁଛୁଁ। ସେଥିର୍ଲାଗି ଖାଲି ପାହାଡ଼କେ, ଗନ୍ଧମାର୍ଦ୍ଦନ ଖାଲି ପାହାଡ଼ ବୋଲି ବିବେଚନା କରି ନାଇଁ ହୁଏ, ଇଟା ଆମର୍ ଜୀବନ ଏ, ଆଉ ହୃତ୍ପିଣ୍ଡ ଏ। ଯଦି ଏଥିକେ କେନ୍ସି କମ୍ପାନୀ ଆସିକରି ତାର୍ ଖଣି ଖୋଦାନ କରବାର ପ୍ରୟତ୍ନ କରୁଛେ, ତାହେଲେ ଆଗାମୀ ଦିନେ ଗୁଟେ ଭୟାବହ ଆନ୍ଦୋଳନ ହେବା, ଆଉ ସେଥୁନ୍ କୋଶଲ ସେନା ପୁରା ଜୋରସୋର ଲଢ଼େଇ କରବା, ସେଥୁନ୍ କିଛି ସନ୍ଦେହ ନାଇନ। ଯାହା ବି ହଉ, କାଲି ଗୁଟେ ବରଗଡ଼ରେ ବହୁତ ବଢ଼ିଆ ଜିନିଷଟେ ଦେଖବାର୍ ମିଲଲା ଯେ ଆମର୍ ବରଗଡ଼ରେ ଥିବା ବହୁତ ଗୁଡ଼େ ସାମାଜିକ ସଂଗଠନ ଏକଜୁଟ ହେଇକରି ଗୁଟେ ସଭାର ଆୟୋଜନ କଲା। ସେ ଆୟୋଜନର ଭାଇ ଦାଦାମାନଙ୍କୁ ଅଶେଷ ଧନ୍ୟବାଦ ଯେ ଗନ୍ଧମାର୍ଦ୍ଦନ ଉପରେ ବରଗଡ଼ରେ ଗୁଟେ ବିରାଟ ଆଲୋଚନା ନେଇକରି, ଆଲୋଚନା କରିକରି କେନ୍ତା କରି ଇ ଗନ୍ଧମାର୍ଦ୍ଦନକେ ଠିକ୍ ହିସାବେ ରଖି ହେବା ଆଉ ଯେନ୍ କମ୍ପାନୀ ବି ଆସୁଛେ ତାର୍ ବିରୋଧ କରାଯାଇ ପାରବା, ସେ ଉପରେ ଆଲୋଚନା ବି କରାହେଇଥିଲା। ଆପଣମାନେ ଜାନିଥିବେ, କୋଶଲାଞ୍ଚଲର ହଉଛେ ଗଡ଼ ଏ, ଯେନ୍ଟାକି ପହଚାନ ଆମର୍ ଗନ୍ଧମାର୍ଦ୍ଦନ ପର୍ବତ। ଇନୁ ସବୁବେଲେ ତାର୍ ମାନେ ଐତିହାସିକ ବହୁତ ବହୁତ ଦୂରରୁ ଆସୁଛନ୍ ଲୋକ୍, ଦେଖୁଛନ୍। ଇନୁ ତୀର୍ଥନୀୟ ସ୍ଥାନ ଏ, ଯେନ୍ଟାକି ବହୁତ ବହୁତ ଦୂରରୁ ଲୋକମାନେ ଆସୁଛନ୍, ଯେନ୍ଟାକି ଆମର୍ ନରସିଂହନାଥ ଅଛେ ମହାପ୍ରଭୁ, ତାର୍ ଆରେ ଫାଲେ ଅଛେ ବଲାଙ୍ଗୀରରେ ସେଇ ଗୁଟେ ପାହାଡ଼ ଗନ୍ଧମାର୍ଦ୍ଦନର ହରିଶଙ୍କର ଅଛେ। ହରି ଆଉ ଶିବଙ୍କର ମିଲନ ସେନୁ ହେଇଛେ, ସେଥିର୍ଲାଗି ହରିଶଙ୍କର ହେଇଛେ। ତ ଆମର୍ ଇନୁ ପିଲା ଛୁଆ ହେଲେ ସେନୁ ଯାଇକରି ବାଲ୍ କାଟିକରି ଶୁଦ୍ଧ କରି ହେସନ୍, ହାଡ଼ ବିଲ୍ ପକାସନ୍ କିଏ ମରିଗଲେ। ତୀର୍ଥନୀୟ ସ୍ଥାନ ସେଟା ଗୁଟେ ଗଙ୍ଗାର ଧାରଟେ ବାହାରିଛେ, ଯେନ୍ଟାକି ଆମର୍ ନରସିଂହନାଥ ଆଉ ହରିଶଙ୍କର। ଗୁଟେ ଧାର ଆସିଛେ ନରସିଂହନାଥକେ ଆଉ ଗୁଟେ ଧାର ଯାଇଛେ ହରିଶଙ୍କରକେ। ତ ଇ ଐତିହାସିକ ଜାଗାକେ ତାର୍ ମାନେ ବରବାଦ କରବାର୍ ଲାଗି ଇଟା ପ୍ରଶାସନ ଗୁଟେ ଆଦାନୀ କମ୍ପାନୀକେ ପଠେଇଛେ। ପହଲା ତ ବାଲକୋକେ ପଠେଇଥିଲା 1980 ମସିହାରେ, ଜାନିଥିବେ, ଯେନ୍ କିସମେ ତାର୍ ମାନେ ହଟା ଯାଇଥିଲା ଆନ୍ଦୋଳନ କରି କରି, ଆମର୍ ବୁଆ କକା ମାନେ ଯେନ୍ କିସମେ ହଟେଇଥିଲେ, ହେଇ କିସମେ ଆଜି ହଟେଇ କରି ଦେଖାମୁ। ଆଜ୍ ଆମର୍ ପିଢ଼ି, ଯେନ୍ ପିଢ଼ିକେ ଆସିଛନ୍, ଆଦାନୀକେ ଆମେ ବୋଲେ ଚେତାବନୀ ଦେଉଛୁଁ, ଆମର୍ ଗନ୍ଧମାର୍ଦ୍ଦନକେ କିଛି ଯଦି ଆଞ୍ଚ ଆସ୍ଲା ବେଲେ କୋଶଲ ସେନାକେ ପହଲା ଫେସ୍ କରବାର୍ ଲାଗି ପଡ଼ବା। ଆର୍ ଇନୁ ପ୍ରଶାସନକେ ବିଲ ଚେତାବନୀ ଦେଇ ଦେଉଛୁଁ, ତୋର୍ ପାଖେ ଯଦି 1000 ଗୁଲି ଯଦି ଶେଷ ନାଇଁ ହୁଏ ବେଲେ, ଇଆଡ଼େ 1000 ତୀର୍ ଭିଲ ବାହାରବା ଆମର୍ ଗନ୍ଧମାର୍ଦ୍ଦନ ପର୍ବତରେ, ଆର୍ ସେଇ ତୀର୍ ଯେନ୍ଟାକି ଆଦାନୀକେ ଭଗେଇ କରି ରଖ୍ମୁ।